ତ hello guys, welcome to my new vlog. ଆଜିର ଆମର୍ ଗାଁର ଲୋକ୍ ପହରି ନାଚି ଯିବାର ଥିସି ଶ୍ୟାମପାଲି ଗଲେ, ମୁଇଁ ରେଡି ହେଇକରି ବାହାରି ଯାଏସି। ଆମର୍ ଗାଁର ପିଲାମାନେ ସବୁ ଲୋକ୍ ଯାଇଥିସନ୍, ବାକି ମୋର୍ ଟିକେ କାମ୍ ଥିସି ବୋଲେ ମୁଇଁ ଟିକେ ଲେଟ୍‌ରେ ଯାଏସି। ଆସିକରି ଦେଖସି ଯେ ଇମାନକେ ଦେଖି ପାରୁଥିବ ରାସ୍ତାକେ ଆସିକରି ଇମାନେ କେନ୍ତା ହଉଛନ୍ ଯେ। ତାପରେ ଇଆଡ଼େ ପହରି ଦେଖବାର୍ ଲାଗି ପଲେଇ ଆଇସି। ଦେଖସି ଯେ ଚିତାଲୋଲ ପାର୍ଟି ନାଚୁଥିସନ୍। ଟିକେ ଦେଖଲା ପରେ ପଲେଇ ଆଏସି ସିଧା ରେଡି ହେବାର୍ ଲାଗି, କାଏଁଥିର୍ ଲାଗି ବୋଲେ ଆମକେ ଚିତାଲୋଲକେ ମୁକଲାବାର ଥିସି। ଇମାନେ କିଏ ବି ଧୁତି ଗେଞ୍ଜି ନାଇଁ ପିନ୍ଧି ଜାନ ବୋଲେ ମତେ ଏକା ସବୁକେ ପିନ୍ଧାବାକେ ପଡସି। ରେଡି ହେଇକରି ପଲେଇ ଆଏସୁ ଫଟୋ ହେବାର୍ ଲାଗି। ଫଟୋ ଫୁଟା ହେଲା ପରେ ନାଚବାର୍ ଲାଗି ପଲେଇ ଆଏସୁ। ତାପରେ 1.5 ଘଣ୍ଟା ନାଚି ସାରଲା ପରେ ଆମକେ ମୁକଲେଇ ପକାସନ୍।